ହାଏ, ନମସ୍କାର, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। ଆଜିର୍ ଆମର୍ ଗାଁ ଥି ହଉଥିଲା କୁମାର ପୂର୍ଣ୍ଣିମା ମହୋତ୍ସବ। ଆଉ ଆଜିର୍ ରାତି ପ୍ରୋଗ୍ରାମ ଥିଲା ଡ୍ୟାନ୍ସ ଡ୍ୟାନ୍ସ ଧମାକା, ଯେନ୍ଟା କି ଆମେ ଦେଖି ଆଇଛୁଁ। ସବୁଆଡ଼େ ବୁଲିଲୁଁ, କିନ୍ଦ୍ରିଲୁଁ, ଇନର୍ ନଜାରା କିଛି ଏନ୍ତା ଥିଲା। ଆଉ ଇନେ ବୁଲି ସାରଲା ପରେ ଚନ୍ଦନ ବାବୁକେ ମକା ଚିପ୍ସ ଖାଇବାକେ ମନ୍ ଲାଗଲା, ଆମେ ଗଲୁ ମକା ଚିପ୍ସ ବାଲା ନିକେ। ଇ ଦାଦା ଆମର୍ ବହୁତ ଭଲ୍ ବନାସି ଇଟା। ଆଉ ମକା ଚିପ୍ସ କିଣି ସାରଲା ପରେ ଆମେ ଗଲୁ ମୁଗଫୁଲି କିଣବାର୍ ଲାଗି ମୁଗଫୁଲି ଦୁକାନକେ। ଆଉ ସେନେ ଟିକେ ଭିଡ଼୍ ଥିଲା, ଯେନ୍ତା ସେନ୍ତା କରି ମୁଇଁ ଦୁଇ ଜରି ହେଦେ କିଣି ପକାଲିନ। ଇଆଡ଼େ ହେଦେ ଚନ୍ଦନ ବାବୁର୍ ମକା ଚିପ୍ସ ଖାଇବାଟା ନାଇଁ ସରେ ତାଲି। ତାପରେ ଆମେ ଗଲୁ କୁରକୁରେ କିଣବାର୍ ଲାଗି ଦୁକାନକେ, ଆଉ ସେନେ କୁରକୁରେ ଆଉ ମୁଇଁ ଚକୋଲେଟ୍ ମାନେ ସବୁ କିଣି ବସଲି, ଆଉ ଇଟା ନିଦେଲି ମୋର୍ ମା ମାନକେ ଖାଇବେ ବୋଲିକରି। ଷ୍ଟେଜ୍ ପାଖକେ ଯାଇକରି ଦେଖବାକେ ମିଲଲା ଯେ ସେନେ ଅତିଥି ମାନକେ ସବୁ ସମ୍ମାନିତ କରୁଛନ୍। ଆଉ ଟିକେ ପରେ ସେନେ ଷ୍ଟାର୍ଟ ହେଇଗଲା ଆମର୍ ଡ୍ୟାନ୍ସ ପ୍ରୋଗ୍ରାମ। ଆଉ ଇନେ ଛୁଆ ନୁନି ଗୋଟେ କେତେ ମଲକି ମଲକି ଛମକି ଛମକି କରି କେଡ଼େ ସୁନ୍ଦରେ ନାଚୁଥାଏ। ନୁନିର୍ ସମ୍ବଲପୁରୀ ନାଚିକେ ଦେଖିକରି ସବକେ ଶୀତ୍ ଦିନେ ବି ଗହଦି ବସଲା। ଆଉ ମତେ ଇଆଡ଼େ ପ୍ରୋଗ୍ରାମ ଦେଖୁ ଦେଖୁ ହେଇଯାଇଥିଲା ନା 1:30, ଆଉ ମୁଇଁ ଭାବଲି ଘରକେ ଯାଇସି ଶୁଇମି ବୋଲିକରି ଘରକେ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ ଆଉ ମୋ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲ। ଜୟ ହିନ୍ଦ, ଜୟ ଭାରତ।